ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। ମୁଇଁ ପୂଜା ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ବ୍ଲଗ୍‌ରେ। ତ ଆଜି ଆମେ ଜାନମା, ଆମର୍ ଚିନିର ଆରସା ପିଠା କେନ୍ତା ବନାସନ୍ ଯେ। ତ ଇଟା ଦେଖୁନ୍, ଅରସା ପିଠା ଆମେ ରେଡ଼ି କରି ସାରଲୁନ। ତ ଚାଲୁନ୍ ଯିମା, କେନ୍ତା ଇଟା ବନା ହେଲା ଯେ ଟିକେ ଦେଖିଦେମା। ଦେଖୁନ୍, ଇଟା ଅରୁଆ ଚାଉଲ୍ ଏ। ଇ ଅରୁଆ ଚାଉଲ୍‌କେ ଆମେ ଫାର୍ଷ୍ଟ ନାପି ଦେମା ଆଉ ବତରେଇ ଦେମା। ତ ଫାର୍ଷ୍ଟ ଏଟା ନାପି ଦଉଁ। ତ ମୁଇଁ ଇ ଡବାରେ ଚାର୍ ଡବା ନେଇଛେଁ। ତ ଇଟା ଦେଖୁନ୍, ଇଟା ଚାଉଲ୍‌ଟା ମୁଇଁ ଆନଲିନ ଆଉ ଏଖେନ୍ ପାନିରେ ବତୁରେଇ ଦଉଛେଁ ସବୁକେ। ଇଟା ବତୁରେଇ ସାରଲା ପରେ ଆମେ ଟିକେ 10 ମିନିଟ୍ ରଖମା। 10 ମିନିଟ୍ ପରେ ଯାଇକରି ଇଟାକେ କାଢ଼ିଦେମା ଆଉ ଟିକେ ଶୁଖେଇଦେମା। ତ ଇହାଦେ ଦେଖୁନ୍, ଚାଉଲ୍ ତ ବତୁରି ସାରଲାନ, ଆଉ ମୁଇଁ ଅଧା ଛାନି ନେଇଛେଁ, ତ ଆଉ ଅଧା ଆମେ ଛାନିଦେମା ଇଟା। ଏନ୍ତା କରି ଆମେ ଛାନି ନେମା। ଇହାଦେ ଦେଖୁନ୍, ଚାଉଲ୍ ତ ବତୁରି ସାରଲାନ, ଇଟା ଟିକେ ଶୁଖିଗଲାନ। ଏଖେନ୍ ଇଟାକେ ଆମେ ଗ୍ରାଇଣ୍ଡିଙ୍ଗ କରିଦେମା। ଚାଉଲ୍‌ଟା ଆମର୍ ବେଶୀ ଶୁଖା ନି ରହେବାର୍ କଥା କି ବେଶୀ ଉଦା ନି ରହେବାର୍ କଥା, ଟିକେ ହାଲକା ଉଦା ଲାଗବାର୍ କଥା। ସେଥିରେ ଆମେ ଗ୍ରାଇଣ୍ଡିଙ୍ଗ କର୍ମା ହେଲେ ଯାଇ ଭଲ୍ ହେବା। ତ ମୁଇଁ ଇଟା ଗ୍ରାଇଣ୍ଡିଙ୍ଗ କରି ନଉଛେଁ। ଗ୍ରାଇଣ୍ଡିଙ୍ଗ କରି ସାରଲା ପରେ ଯାଇ ଆମେ ପିଠା ବନାବା ଲାଗି ଷ୍ଟାର୍ଟ କର୍ମା। ତ ଇଟା ମୁଇଁ ଅଧା ଗ୍ରାଇଣ୍ଡିଙ୍ଗ କରି ସାରଲିନ, ଆଉ ଯେତ୍କି ଅଛେ ସେଟା ବି ଗ୍ରାଇଣ୍ଡିଙ୍ଗ କରିଦେମା। ପାଏନ୍ ନେଇ ସାରଲା ପରେ ଆମେ ସେଥିରେ 3 ପା ଚିନି ନେମା। ଆଉ ପାଣିଟା ବଲକି ସାରଲା ପରେ ଆମେ 3 ପା ଚିନି ନେଇଛୁଁ। ଆମେ 1 କେଜି ଅରୁଆ ଚାଉଲରେ ଆମେ 3 ପା ଚିନି ଦେମା, ହେଲେ ଯାଇ ଭଲସେ ହେବା ସେଟା। ତ ଚିନି ନେଲା ପରେ ଏଟାକେ ଟିକେ ଟିକେ ଘାଣ୍ଟୁଥିବେ, କାଏଁଯେ କି ନି ଘାଣ୍ଟଲେ ତଲ୍ ଆଡ଼େ ଟିକେ ଲାଗିଯିବା, ତ ଘାଣ୍ଟୁଥିବେ ଏଟା। ଏଟା ଚିନିଟା ବଲକି ସାରଲା ଉତାରୁ ଆମେ ଚାଉଲ୍ ଗୁଣ୍ଡାକେ ଦେମା ଏଥିରେ। ଆଉ ଇଟା ନାନୀ ଗୋଲ୍ ଗୋଲ୍ କରୁଛନ୍ ଆଉ ବନଉଛନ୍, ତ ମୁଇଁ ଛାନୁଛେଁ। ତ ଦେଖୁନ୍, ଇଟା କେନ୍ତା ଛାନବେ ଯେ। ଇଟା ଆମେ ଗୁଟେ ଗୁଟେ କରି ହିଁ ପିଠା ଲଗାମା, କାଏଁଯେ କି ଇଟା ଚିନିର ପିଠା ଏ। ଚିନି ହଉ କି ଗୁଡ଼୍ ହଉ, ଏଥିରେ ଆମେ ଗୁଟେ ଗୁଟେ ଛାନମା, କାଏଁଯେ କି ଇଟା ଦୁଇଟା ତିନିଟା ଦେମା ହେଲେ ଲଟକି ଯିବା। ସେଥିର୍ଲାଗି ଗୁଟେ ଗୁଟେ ଛାନମା ଆଉ ମିଡ଼ିୟମ୍ ଆଞ୍ଚରେ ହିଁ ଛାନମା, କାଏଁଯେ କି ତେଲ୍ ଅଧିକା ଗରମ ହେଇଗଲେ ପୁଡ଼ିଯିବା, ଆଉ ବେଶୀ ଥଣ୍ଡା ହେଇଗଲେ ବି ଯେନ୍ ଫୁକା ଫୁକା ହଉଛେ ସେଟା ନି ହୁଏ। ତ ମିଡ଼ିୟମ୍ ଆଞ୍ଚରେ ହିଁ ଛାନମା। ଆପଣମାନଙ୍କୁ ଆମର୍ ଆରସା ପିଠା କେନ୍ତା ଲାଗଲା ଯେ ଲାଇକ୍‌ଟେ କରିଦେବେ, ଆଉ ଭଲ୍ ଲାଗଲେ ସବସ୍କ୍ରାଇବ୍‌ଟେ କରିଦେବେ। ଆଉ ଆପଣମାନଙ୍କର ଆଡ଼େ କେନ୍ତା ପିଠା ବନାସନ୍ ଯେ କମେଣ୍ଟ କରବେ। ଅଧା ତ ମୁଇଁ ଛାନି ସାରିଲିନ, ଆଉ ଯେତ୍କି ଅଛି ସେଟା ଗୁଡ଼ାକେ ବି ଛାନି ନେମା। ମୁଇଁ ଆଉ ନାନୀ ତ ଏଇଟା ନି ଶିଖିଥାଇ, ତ ମା'କେ ଆମେ କହେଲୁ ଯେ ଏଇଟା ଘାଣ୍ଟି ଦବ, ହେଲେ ଯାଇ ଆମେ ଏଇଟା ବନେଇଦମୁ। ସେମାନେ ହିଁ ଜାନବେ ସେ ପାଗରା କେନ୍ତା କରାହେସି ଏଥିର, ସେଥିର୍ଲାଗି ତାହାକୁ ଘାଣ୍ଟବା ଲାଗି କହିଥିଲୁ। ଆଉ ଆମେ, ନାନୀ ବନଉଛନ୍ ଆଉ ମୁଇଁ ଛାନୁଛେଁ। ଆମର୍ ପିଠା ତ ହେଇସାରଲାନ। ଆପଣମାନେ ଯଦି କେହି ଆମର୍ ଚ୍ୟାନେଲ୍‌କେ ନୂଆ କରି ଆସିଛନ୍ ହେଲେ ସବସ୍କ୍ରାଇବ୍ କରିଦେବେ ପ୍ଲିଜ୍। ଆପଣମାନଙ୍କର୍ ସପୋର୍ଟରେ ହିଁ ଆମେ ଆଗକେ ଯାଇପାରମୁ।